ଜୁହାର, ଜୟ ମା ମାଣିକେଶ୍ୱରୀ। ଆଜି ଗୁଟେ ବହୁତ ବଡ଼ ଦୁର୍ଘଟଣା ଘଟି ଯାଇଛେ, ଯେନ୍ଟା କି ନେଇ ହେବା କଥା। ଦେଖ, ଆମ ଘରେ ନେ ମ୍ୟାକ୍ସିମମ୍ ବି 4 ବର୍ଷ ହେଇଗଲା ନା, ଗୁଟେ କୁକୁର ଗୁଟେ ଥିଲା ଭାଇ, ହେଲା। ତ ସେ କୁକୁରକେ ଆମେ ଘରେ ଖାନା ପିନା ବି ଦଉଁ, ହେଲା, ଆଉ ସେ ଟାଇମ୍ କେ ଟାଇମ୍ ବି ଆସେ, ଘରେ ରହେ ବି। ତ ଏକ୍ଚୁଆଲି ସେ କୁକୁର ଆଜି ନେଇ ମରବା କଥା, ବଟ୍ ଗୁଟେ ଲୋକ୍ ଗୁଟେ ମାରିଦେଲା, ଜାନଲ କି ନି, ଆମର ପାଖର ଲୋକ୍ ଗୁଟେ ଏକା ମାରିଦେଲା। ଏନ୍ତା ଜାଗା ନେ ତାକେ ମାରଲା କି ନି, ହେଲା, ତ କୁକୁର ଏକ୍ଚୁଆଲି ପୁରା ଖୁବ୍ ଛଟପଟ ହେଇକିନା ମଲା, ଖୁବ୍ ଗୁଲଗୁଲା ହେଇକରି ମଲା। ଦେଖ, କୁକୁରକେ ତ ଖାନା ପିନା ତ ଦେଇ ନାଇଁ ପାରନ୍, ବଟ୍ ମାରବାର ଅଧିକାର କିଏ ଦେଲା ସେମାନକେ କହ ତ? ଖାନା ପିନା ଦଉଥିତେ ବେଲେ ବି ନାଇଁ ମାରତେ, ବାକି ମାନେ ଖାନା ପିନା ନାଇଁ ଦେଇ କରି ବି କୁକୁରକେ ମାରି ଦେଇଛନ୍। ଚାଲ, ମୁଇଁ ଦେଖଉଛେଁ ସେ କୁକୁରର ହାଲତ କେନ୍ତା ହେଇଛେ ଯେ, ହେଲା, ଖୁବ୍ ଗୁଲଗୁଲା ହେଇକରି ମରିଛେ, ଜାନଲ କି ନି? ହେନ୍ତି ତ ବାଟେ ଘାଟେ ବହୁତ କୁକୁର ମରୁଛନ୍, ବାକି ଇ କୁକୁର ଟିକେ ଅଲଗା, ଜାନଲ କି ନି? ଘରେ ନେ ବହୁତ ଦିନ ଥିଲା, ଆଉ ଭଲ୍ କୁକୁର, ହେଲା, କାହାକେ ଚାବା ଚୁବି ନାଇଁ କରେ, ଆଉ ଯେନ୍ କଥା କଲେ ସେ କଥା ମାନି କରି ଏକା ରହେସି, ହେଲା, ହେନ୍ତା କୁକୁର। ଚାଲ ଦେଖଉଛେଁ, ଆସ, ଆସ। ଇଆଡ଼େ ଆନ ତ ଫୋନ୍ କେ। କାଲି ଇ କୁକୁର ବେଶୀ ତଡ଼ପି ତଡ଼ପି କିନା ମରିଛେ, ହେଲା। ଦେଖ, ତାର ହାଲତ କେନ୍ତା ହେଇଛେ, ଦେଖୁଛ ତ? ତିନଟା ଗୋଡ଼ ଅଛେ ସିନା, ବାକି କାମ ତାର ବହୁତ ବେଟର, ଜାନଲ କି ନି, ହେଲା। ଦେଖ, ବେଶୀ ଗୁଲଗୁଲା, ଏନ୍ତା ମୁହେଁ ନେ ଗୁଟେ ଲୋକ୍ ଗୁଟେ ମାରିଦେଲା, ଇଟ୍ ଗୁଟେ ବେଟିକିନା, ତ ସେଥିର୍ଲାଗି ତାର ଜୀବନ ପଲେଇଗଲା। ଏକ୍ଚୁଆଲି ଆମେ ନେଇ ଦେଖି ମାରଲା ବେଲେ ବଲ ତ, ଆଉ ଦେଖିଥିତୁ ବେଲେ ତ କହିଥିତୁ ନିହାତି ବଲ ତ। ବାକି ସେ କୁକୁରକେ ଯେ ବି ମାରିଛେ, ସେ ବି ହେନ୍ତି କିନା ମରବା, ଇଟା ତ କନଫର୍ମ ବଲ ତ। ଇ କୁକୁର ମରିଗଲା, ଫାବିଗଲା ବଲ ତ, ବାକି ଯେ ବି ମାରିଛେ, ସେ ବି ଏନ୍ତା ଗୁଲଗୁଲା ହେଇକରି ମରବା, ଇଟା 100% କନଫର୍ମ ହେ। ତ ଦେଖ, କୁକୁର ଇଟା ପୁସଲା କୁକୁର, ଜାନଲ କି ନି, ଆମ ଘରେ ନେ ଏକା ଥିଲା, ଦେଶୀ କୁକୁର ହେ, ଭଲଟା। ଛୋଟ ବେଲେ ନେ ତାର ଗୋଡ଼ ଗୁଟେକେ ଘୁଷୁରା ଖାଇ ଦେଇଥିଲା, ସେଥିଲାଗି ତାର ତିନଟା ଗୋଡ଼ ହେଇଯାଇଥିଲା। ଦେଖ, ତାର ଗୋଡ଼କେ ଦେଖ, ହେଲା, ତିନଟା ଗୋଡ଼। ଖୁବ୍ କଷ୍ଟେ ମଷ୍ଟେ ବଞ୍ଚିଥିଲା। ସାନ ବେଲେ ନେ ଆମେ ତାକେ ଭଲ୍ ହିସାବ ନେ ଦେଖା ରେଖା କରିଥିନୁ ବଲିକରି ଏତ୍କି ଦିନ ବଞ୍ଚିଥିଲା ସେ। ବାକି ଆମର ଆଖର ପାଖର ଲୋକମାନେ ଏକା ଇ କୁକୁରକେ ମାରିଦେଲେ। ଭଲେ ସେମାନେ ବିଷ ଦି କରି ମାରନ୍ କି ଏନ୍ତା ବି ମାରିଛନ୍ ବଲ ତ, ବାକି ଆମର ଆଖର ପାଖର ଲୋକମାନେ ଏକା ମାରିଛନ୍, ହେଲା, ଇଟା 100% କନଫର୍ମ ହେ, ଜାନଲ କି ନି? ଦେଖ, ଜୀବନ ବେଲେ ସବୁ ଲୋକର ଜୀବନ ସମାନ ଜିନିଷ ହେ। ମଣିଷର ଜୀବନର ବି ଭ୍ୟାଲୁ ଅଛେ, କୁକୁରର ଜୀବନର ବି ଭ୍ୟାଲୁ ଅଛେ। ସବକର ଜୀବନ ଭ୍ୟାଲୁକେ ବୁଝବାକେ ପଡ଼ବା। ଦେଖ, ଆଜି କୁକୁର ମରିଗଲା, କାଲକେ ଯେନ୍ ମାରିଛେ, ସେ ଲୋକ୍ ବି ମରି ଯିବାର ଚାନ୍ସେସ୍ ଅଛେ, କିଛି ଗ୍ୟାରେଣ୍ଟି ନାଇଁ ନା ଇ ଜାଗା ଥି। ବାକି ଇ କୁକୁରକେ ସୁକେ ସୁକେ ମାରିଛେ, ସେଟା ବହୁତ ଖରାପ ଲାଗୁଛେ। ଦେଖ ଭାଇ, ଇ ଲୋକ୍ କିଛି ଗଲତ କାମ ନାଇଁ କରୁଥାଇ, କି ତାକେ ଆଟାକ୍ ନାଇଁ କରି, କି ତାକେ ଚାବା ଚୁବି ବି ନାଇଁ କରି, ବାକି ସୁକେ ସୁକେ ତାକେ ମାରି ଦେଇଛେ, ସେଟା ଖରାପ ଲାଗୁଛେ। ଆଉ କେନ୍ ଲୋକ୍ ମାରୁଛେ, ସେଟା ବି ଆମେ ଜାଣିଛୁ, ବଟ୍ କେଁ ବୋଲେ କହବ, ଦେଖି ନାଇଁ ନା ସେ ମାରବାଟା କିନି, ତ ସେଥିଲାଗି କିଛି ନାଇଁ କହିପାରି। ବାକି ସବୁ ଜୀବଜନ୍ତୁର ଜୀବନ ଯେନ୍ତା ଜିନିଷ୍ ହେ, ମଣିଷର ଜୀବନ ବି ହେନ୍ତା ଜିନିଷ୍ ହେ। ଦେଖ, ଜୀବନର କିଛି ଗ୍ୟାରେଣ୍ଟି ନାଇଁ ନା, କେତେବେଲେ ବି କାହାର ଜୀବନ ପଲେଇ ଯିବା। ବଟ୍ ଆମେ ଘରେ ପୁଷିଥିନୁ ଇ କୁକୁରକେ, ସେଥିଲାଗି ଆମକେ ବହୁତ ଖରାପ ଲାଗୁଛେ। ଆଉ ଇ କୁକୁରକେ ଯେନ୍ ମାରିଛେ, ସେ ହଉଛେ ଆମର ଆଖର ପାଖର ଲୋକ୍, ସେଥିଲାଗି ବି ବହୁତ ଖରାପ ଲାଗୁଛେ। କୁକୁର ତାର ସୁଖେ ସୁଖେ କି ରୋଗ ନେ ମରି ଯାଇଥିତା କି କାଣା ହେଇକରି ମରି ଯାଇଥିତା ବେଲେ ଆମେ କିଛି କଥା କହବାକେ ନାଇଁ ଚାହେଁତୁ, ବଟ୍ ଇଟାକେ ମାରି ଦେଇଛନ୍, ସେଥିଲାଗି ଆମକେ ବହୁତ ଖରାପ ଲାଗୁଛେ। ଆଉ ଇ କୁକୁର ଏନ୍ତା ହିସାବେ ମରିଛେ ଯେ ହେଲା, କହେଲେ ବି ନାଇଁ ସରେ ହେଲା। ଦେଖ, ମଣିଷ ଭଳିଆ କାଲି କାନ୍ଦୁଥିଲା ହେଲା, କେତେ ଗୁଲଗୁଲା ହେଇକରି କାନ୍ଦୁଥିଲା। କାଲି ବାଲାନ୍ସ ହିସାବ ନେ ଠିଆ ନାଇଁ ଉଠି ପାରୁଥାଇ, ଲଡ଼ବଡ଼ି ଯାଉଥିଲା, ଦେଖିଲେ ବହୁତ ଗୁଲଗୁଲା ଲାଗୁଥିଲା। ମାତ୍ର କାଏଁ କରିପାରବ? ଆଜିକାଲି ଷ୍ଟେଜ୍ ନେ ତ ମାନେକେ ବଞ୍ଚେଇ ନାଇଁ ହେବା ବେଲେ କୁକୁରକେ ବଞ୍ଚେଇ ହେବା କେ? ବାକି କୁକୁର ତାରଟା ସେ ଖାଇକରି ରହୁଥିଲା। ଆମେ ଏକ୍ସଟ୍ରା ତାର ଲାଗି ଆର୍ ଖାନା ବନେଇ କରି ଦଉଥିଲୁ କି? ଆମେ ଖାଇକରି ଯେନ୍ଟା ଅଗଲୁଥିଲା, ସେ ଜିନିଷକେ ଦଉଥିଲୁ ଯେ କୁକୁର ଆରାମସେ ଖାଉଥିଲା, ଆଉ ସେଥିନ୍ ଏକା ସେ ବଞ୍ଚିଥିଲା। ଆଉ ଯେନ୍ ଲୋକ୍ ମାରିଛେ, ସେ ହେଲେ କେବେ କାଣା ଖାନା ଦେଇଛେ କେଁ? ଆଉ ସେ ଖାନା ଦେଇଥିତା ବେଲେ ଆଉର୍ କୁକୁରକେ ମାରିଥିତା କେଁ? ହେଁ? ତ ଏନ୍ତି କାମ ନାଇଁ କରବା କଥା, ଭୁଲ କାମ ନାଇଁ କରବା କଥା ହେଲା। ଦେଖ, ସବୁ ଲୋକର ଜୀବନର ଭ୍ୟାଲୁ ସମାନ ହେ। ଜୀବନର ଭ୍ୟାଲୁକେ ବୁଝ ଆଉ କାମ କର ହେଲା। ଦେଖ, ମଣିଷକେ ବି କେତେବେଲେ କେନ୍ ଲୋକ୍ ମାରିଦେବା ଭାଇ, କିଏ ଜାଣି ବି ନାଇଁ ପାରେ। ଆଜି କୁକୁରକେ ମାରିଛେ, କାଲକେ ତାକେ ବି କିଏ ମାରିଦେବା, କହି ନାଇଁ ହୁଏ ହେଲା। ସେ ବି ହିନସ୍ତା କରି ମରବାର ଚାନ୍ସେସ୍ ଅଛେ, ଇଟା ତ ମୁଇଁ କନଫର୍ମ କହୁଛେ। ଆରୁ ଇ ଭିଡ଼ିଓ ମୁଇଁ ବନେଇଛେ ଆକ୍ଚୁଆଲି, ଯେନ୍ ଲୋକ୍ ଇ କୁକୁରକେ ମାରିଛେ କିନି, ସେ ଲୋକ୍ ଦେଖୁ ବୋଲି କରି ଏକା ମୁଇଁ ବନେଇଛେ ଆକ୍ଚୁଆଲି। ଆଉ ସେ ଲୋକ୍ ଦେଖୁ ଆରୁ ଇ କଥାକେ ବୁଝୁ ହେଲା, ସତ୍ କି ମିଛ ସେ ଜାଣି ପାରବା ଆକ୍ଚୁଆଲି। କୁକୁରକେ ଯେ ମାରିଛେ, ସେ ଇ ଭିଡ଼ିଓ ଦେଖିଲେ ଏକା ଭଲ୍ ଲାଗବା। ସେଥିର୍ଲାଗି ଇ ଭିଡ଼ିଓକେ ଟିକେ ଭଲ୍ କରି ସେୟାର କର ହେଲା। ହାଲ୍ ଟିକେ କମା। ଲମ୍ବା ହେଇଯିବା ନା।